ଆଏଜ୍ ଆମର୍ ବେଙ୍ଗଟି କାଣା ଏନ୍ତା କରିଦେଲେ ମୋର୍ ସାଙ୍ଗେ, ଚାଲ ଭିଡିଓରେ ଆଗକେ ଆଗକେ ଦେଖମା, ଯେନୁକୁ ମୁଇଁ ପୁରା ଗୋଡ଼ୁ ମୁଡ୍ ପତେ ଭିଜି ଗଲି। ତ ଜୁହାର, ଜୟ ମା ସମଲେଇ, ଗୁଡ୍ ମର୍ଣ୍ଣିଂ। ତ ଇନ ଆମର୍ ଦେବ୍ ବାବୁ ଯାଉଛନ୍ ବଜାର, ଆର୍ ମୋର୍ ସୁନ୍ଦରା ସୁନ୍ଦରୀ ମାନେ କାଣା କରୁଛନ୍? ସକାଲୁ ସକାଲୁ ଭିଡିଓ ଦେଖୁଛନ୍ କେଁ? ଯଦି ଦେଖୁଛନ୍ ବେଲେ କାଣା ଦେଖୁଛନ୍? କମେଣ୍ଟ ଗୁଟେ ବି କରିଦିଅ, ପ୍ୟାରା ସା ହାର୍ଟ ବାଲା, ଲାଲ୍ ଲାଲ୍ ହାର୍ଟ। ତ ଇନ ମୁଇଁ ଷ୍ଟାଣ୍ଡ ହେଇକରି ଠିଆ ହେଇଛେଁ। ଦେବ୍ ବାବୁ ଆମର୍ ଯିବେ ବଜାର, ଆର୍ ଆମର୍ ଗାଡ଼ିର ଦୁଇଟା ଗୋଡ଼ ଯାକ ଭାଙ୍ଗି ଯାଇଛେ, ମାନେ ଦୁଇଟା ଷ୍ଟାଣ୍ଡ ଲଗା ହେଇଛେ, ସେ ଦୁଇଟା ଷ୍ଟାଣ୍ଡ ହିଁ ଭାଙ୍ଗି ଯାଇଛେ। ତ କାଣା କର୍ମା, ସେଥିର୍ଲାଗି ମୁଇଁ ଷ୍ଟାଣ୍ଡ ହେଇକରି ଠିଆ ହେଇଛେଁ, ଆର୍ ଗାଡ଼ିକେ ଧରିଦେଲି, ତାପରେ ସେମାନକେ ବଟେଇଦେଲି, ତାପରେ ବାଏ ବାଏ ଜାନେମନ୍ ବୋଲିକରି ପଲେଇ ଆସ୍ଲି ମୁଇଁ ଘରକେ। ଆର୍ ଖରା ଟିକେ ବନେ ହିଁ ଦେଲାନା, ବନେ ହିଁ ଦେଲାନା। ତାପରେ ଇନ ଡନାଡନ୍ ହେଇଯାଇଥିଲା ନା ଦୁଆର ବନ୍ଧା, କାରଣ ମୁଇଁ ହିଁ ବନ୍ଧେଇଛେଁ। କାହାକେ ବନ୍ଧେଇ କରେଇଛେଁ ବୋଲଛ କାଁ? ହେନ୍ତା ବିଲକୁଲ ନାଇଁ ସେ, ମୁଇଁ ହିଁ ବନ୍ଧାସି ସବୁଦିନ ହେଲା, ମୁଇଁ ହିଁ ବନ୍ଧାସି, ମୋର୍ ଇ ହାତେ ହିଁ ବନ୍ଧାସି। ତାପରେ କିନି ଇନ ପଲେଇ ଆସ୍ଲି, କପଡ଼ା ଟିକେ କାଲିର ଥିଲା, ତ ସେଟାକେ ମୁଇଁ ଶୁଖେଇ ଦେସି ବୋଲିକରି ଶୁଖେଇ ସାରଲା ପରେ କିନି ମୁହଁକେ ଟିକେ ବି ପୁଛି ହଉଥିଲି। ମୁହଁ ଧୁଇଥିଲି କିନି ହେଟା ପୁଛି ବି ନାଇଁ ହେଇଥିଲି। ଯେନ୍ତା ମୁହଁ ଧୁଇକରି ଆସିଛେଁ, ଡାକ୍ ଦେଲେ, "ଆସ ଟିକେ ଧରିଦେବ" ବୋଲିକରି। ତାପରେ ମୁଇଁ ଖୁସ୍ ଖୁସ୍ ପଲେଇ ଗଲି, 5-10 ଟଙ୍କା ଭେଲ୍ ଚୁରେଇ ପକାମି ବୋଲିକରି ଯେ ଚୁରେଇ ବି ନାଇଁ ପାରଲି। କାଁ କରବା, ପକେଟ୍ରେ ପଇସା ଥିଲେ ତ ଚୁରାବ, ଚୁରନି ମେ ହେଜି ପରେ ମୁଇଁ। ତାପରେ ମୁଇଁ ଘରକେ ଆସ୍ଲି, ଆର୍ ଘରକେ ଆସ୍ଲା ପରେ କିନି ପଲଙ୍ଗ୍କେ ଟିକେ ଫାପରି ଦଉଛେଁ। ପଲଙ୍ଗ ଫାପରି ସାରଲା ପରେ କିନି ମୁଇଁ ଗାଧି ଯିମି, ହେଁ। ତ ଇନ କିନି ପଲଙ୍ଗ ଆମେ ସେ ସାଇଡ୍ରେ ମୁଡ୍ କରସୁଁ ଏବେ, ମାନେ ଆଘ କରୁଥିନୁ ଆର୍ ଗୁଟେ ସାଇଡ୍ରେ, ଏବେ ଇ ସାଇଡ୍ରେ ମୁଡ୍ କରସୁଁ। ସବକେ ହାବା ହିଁ ଖାଇବାର୍ ଥିସି। ଖରା ଦିନ ବାକି ଯେନ୍ ଗରମୁଛେ ଆର୍ ଖରା ଯେନ୍ ପ୍ରକାର ଦଉଛେ ଯେ କାଣା କହେମି କହ। ଖରା ତ ମାନେ ରାତି ହଦ୍ର ମାଡ଼େ ଶୁଇ ବି ନାଇଁ ପାର। ବାହାରକେ ବାହାରିବ ଟିକେ ଥଣ୍ଡା ଥଣ୍ଡା ଲାଗୁଛେ, ଆର୍ ଆମର ତ ଆଡବେଷ୍ଟର ଘର୍ ଲାଗିକିନି ପୁରା ମାନେ ଗରମା ଗରମ ଲାଗୁଛେ। ଦୁଇଟା ପଙ୍ଖା ଚଲେଇ କରି ଶୁଇସୁଁ, ହେଥିର୍ ଲାଗି କିନି ସବକେ ହିଁ ହାବା ଖାଇବାର୍ ଥିସି। ଆର୍ ଉପରର୍ ପଙ୍ଖା ତ ଆମର୍ ନାଇଁ ଚାଲଲା ସାଙ୍ଗେ ସମାନ ହିଁ ଚାଲୁଛେ, ହେଥିର୍ ଲାଗି ଟେବୁଲ୍ ପଙ୍ଖାର ହାବା ଖାଇବାର୍ ଲାଗି ଆମେ ଇଆଡ଼େ ମୁଡ୍ କରି କରି ଶୁଇସୁଁ। ନାଇଁ ହେଲେ କିନି ଯେନ୍ ଯାହାର୍ ବାଟେ ଗୁଟେ ଲୋକର୍ ଆଡ଼େ ହିଁ ବାଜସି, ତ ଏନ୍ତା ଯଦି ଇ କର୍ମା ବେଲେ କିନି ସବକର୍ ଆଡ଼େ ମୁହେଁ ଟିକେ ଟିକେ ବି ବାଜସି, ଦିହ ନାଇଁ ବାଜିଲେ କାଁ ହେଲା? ତାପରେ ଘରକେ ବନ୍ଧେଇ ପକାଲି। ତାପରେ ଭାବଲି ସବୁଦିନ ସବୁଦିନ ଗାଧି ସାରଲା ପରେ କେତେ ଉଜଉଥିମି ପିଲେ, କେବେ କେବେ ଗାଧବାର୍ ଆଗରୁ ବି କାମ୍ କବାର୍ କରିବ କହ ଏନି। ତାପରେ କିନି ମୁଇଁ ପର୍ଚିକେ ଆସ୍ନି, ପର୍ଚିର ସବୁ ସାମାନକେ ଗୁଛାସରା କରୁଛେଁ। ଯଦି କିନି ଯତନ କରି ରଖବ କିନି ଗୁଟେ ତରାରେ ହଜିଯିବା, ଲେକିନ୍ ବିଛା ହେଇଛେ କେନ୍ ପ୍ରକାର ଦେଖ। ଏଟାକେ ସବୁ ସକଲା ବଟଲା କରିକିରି ସବୁକେ ଗୁଟେ ସାଇଡ୍ରେ ରଖିକରି ପର୍ଦାକେ ଖାପିଦେମି, ଉଜା ବନ୍ଧା କରିଦେମି। ତ ସେତ୍କି ଟାଇମ୍ ଭିତରେ କିନି ମତେ ଦିଶଲା ଯେ ଆମର୍ ଚପଲ ଷ୍ଟାଣ୍ଡ, ଆର୍ ଇଥର କିନି ମୋର୍ ଚପଲ ଷ୍ଟାଣ୍ଡରେ ଚପଲ ତୁରା କମ୍ ହେଇଯାଇଛେ ବାଗି ଲାଗୁଛେ। ତ ଗୁଟେ ଦୁଇ ସାର୍ ଘିନି ପକାମି, ହେତି କାଣା ଅଛେ, ଖାଲି ଅନଲାଇନରେ ମଙ୍ଗାମି। ଆରୁ ଆଏଜକାଲ୍ ପୁରା ଘରକେ ଆସୁଛେ, ଆମକେ ଆର୍ ଦୁକାନକେ ଯିବାର୍ ପଡୁଛେ ବୋଲଛ? କେତେ ସୁବିଧା ଦେଖ, ଜାଣା ମନ୍ ଲାଗଲା ପରେ ଘିନି ପକ। ତ ଇନ ତାପରେ ସବୁ ଜିନିଷକେ ମୁଇଁ ସାଇଡ୍ କରିଦେନି, କେଚରା ଜବଡ଼ା ଫିକିଦେନି, ଡନାଡନ୍ ଡନ୍ ଡନାଡନ୍ ହେଇଗଲା ଆମର୍ କବାର୍। ତ ଚାଲ ଯିବା ରୋଡ୍ ନିକେ ଟହଲି। ମୁଇଁ ଆସିଥିଲି ଭିଡିଓ ଅପଲୋଡ୍ କରବାର୍ ଲାଗି। ଆର୍ ଏନ୍ତା ଖରା ଦଉଛେ କିନି କାଣା କହେମି, ମାନେ ମୁହଁ ପୁରା ଚରଚରେଇ ଯାଉଛେ। ଏବେ 7:30 ବାଜିଛେ ସକାଲର୍, ମାନେ ବିଲକୁଲ ବି ଦେଖି ନାଇଁ ପାରବାର୍ ମୁଇଁ ଜାନିଛ ମୋବାଇଲକେ, ମାନେ ମୁହଁ ଉପର କରିକିରି। ଏତ୍କି ମେହନତ କରସି, ଫିର୍ ବି ନୋ ଭ୍ୟୁ, ନୋ ଅର୍ନିଂ, କେନ୍ତା ଲାଗୁଥିବା କହ? ପଚ୍ କରି କରି ଠିଆ ହେଇଛେ, ମତେ ଝାଲ ଝାଲ ଯେ ନାଇଁ କହନା। हमें तुमसे प्यार कितना ये हम नहीं जानते। ଇ ଗୀତଟା ମୁଇଁ ଗାଇ ଗାଇ କରିକିନି ମୁଇଁ ଧୁଥିଲି ଚୁଆଁ ଶାଲ୍କେ। ତ ଅନମାଇଣ୍ଡରେ ଥିଲା ବେଲକେ କିନି ମୋର୍ ହାତରୁ ହେଇଗଲା ଗୁଟେ ଭୁଲ୍, ଯେନୁ କି ଆମର୍ ବେଙ୍ଗଟି ପୁରା ବାଲ୍ଟିନେ ପାଏନ୍ ଧରିକରି ମତେ ସିଧା ଗୋଡ଼େ ମୁଡ଼୍ ପତେ ଭିଜେଇ ଦେଇକରି ପଲେଇଗଲେ। ତାପରେ ମୁଇଁ ଟ୍ରାଏ ବି କରିଥିନି ବଲ ତ ସେମାନକେ ଭିଜାବାର୍ ଲାଗି, ଲେକିନ୍ ସେମାନକର୍ ବାଗି ଆର୍ ମୁଇଁ ଫୁର୍ତିଲା ଥୋଡ଼ି ଅଛେ କାଏଁ। ତାରପରେ ପଲେଇ ଆସ୍ଲି, ଇଟା ଦେଖି ପାରୁଥିବ ମିର୍ଚା ଆରୁ କାଁଖେର୍ କରି ଫିକବାର୍ ହେଇଛେ। ତ ଇଟା କିନି ଆମର୍ ଘରେ ସବୁଦିନର କଥା ଏ, ଆମେ ସବୁଦିନ ହିଁ ସାମାନ ଫିକୁଥିସୁଁ, ସାମାନ ଗଦା ଗଦା ଆନିକରି କୁହିଗଲେ ଆମେ ଫିକି ଦେସୁଁ, କାରଣ ଆମେ ବହୁତ ମହାଜନ ଲୋକ୍ କିନି ବୋ, ହେଥିର୍ ଲାଗି। ଯେନ୍ ମହାଜନ ଯେ କହନି ନାନୀ କେଁ। ତ ଚାଲ ଫେର୍ ଗାଧି ବୁଡ଼ି ସାରସି, ତାପରେ କଥା ହଉଛେଁ ଆରାମସେ। କଥା ପୁଡ଼ା ତ ସରିଗଲା, ଲେକିନ୍ ବିରି ଚାଉଲ୍ ଟିକେ ଯେନ୍ ବତରେଇଥିନି ଧୁଇବାଟା ପାସରି ଗଲି। ତ ଏବେ ଏଟାକେ ଧୁଇ ପକାସି, ତାପରେ ବାଟମା, ତାପରେ ଫେର୍ ବନାମା ଚକେଲ୍ ପିଠା। କାଁ କରବ, ସକାଲୁ ଟିକେ ନାଇଁ ଖାଇଲେ ପରେ ମୋର୍ ମୁଡ୍ କାମ୍ ନାଇଁ ଦିଏ। ଭୁଖର ମଣିଷ କିନି, ଭୁଖର କାହିଁକି? ବ୍ରହ୍ମାଣ୍ଡ ଗିଲୁର ସବୁ ଗିଲି ଦେମି କେନ୍ତେ ନା ହେନ୍ତା ଲାଗୁଛି। ତ ଚାଲନ୍ ଫେର୍। ଆଏଜ୍ ଇ ବେଙ୍ଗଟିର୍ ସାଙ୍ଗେ ଯେନ୍ ପାଏନ୍‌ରେ ହୋଲି ନାଇଁ ଖେଲିଛେଁ କେଁ, ଇଥିର୍ ଚକରେ ପରେ ମୁଇଁ ବିରି ଧୁଇବାର୍ ପାସରି ଗନି। ଗାଧି ସାରଲାକେ ଦେଖୁଛେଁ ଯେ ଏ ମୁଇଁ ତ ବିରି ନାଇଁ ଧୁଇଥିଲି ବୋଲି। ତ ହେଥିର୍ଲାଗି କୁରି ରାପି ହେଇକରି ଲିପଷ୍ଟିକ୍ ଟିକେ ଲଗେଇ ଦେଇଛେଁ। ଆର୍ ଆଏଜ୍ କିନି ମୁଇଁ ତିଲ୍ ଚିନା ଗୁଟେ ବି ଲଗେଇଛେଁ। କାହାର କାହାର ମାଇଣ୍ଡ ହେନ ଯାଇଛେ, କାହାର କାହାର ଧ୍ୟାନ୍ ଯାଇଛେ ବୋ ଏଇଟା। ତାପରେ କିନି ଇନ ମୁଇଁ MA ପକାଲି, ଜଲ୍ଦି ଜଲ୍ଦି କରି MA ଦଉଛେଁ। ଆରୁ ଆଏଜ୍ କିନି ବହୁତ ଲେଟ୍ ହେଇଯାଇଛେ। ମୁଇଁ ଭାବୁଛେଁ ଘରକେ ଗଲେ କାଣା କାମ୍ ଅଛେ, ଲିଆ ଦୁରେ ଚାହା ଦୁରେ କରମି ଆର୍ ଖାଇଦେମି, ହେତି କାଣା ଅଛେ। ଘରକେ ଗଲା ପରେ ସିନା ଚାହା ବନେଇ ଦେଖଲି, ଏ ମୁଇଁ ତ ବିରି ଚାଉଲ୍ ଧୁଇଛେଁ, ମାନେ ବୁତରେଇଛେଁ, ସେଟାକେ ଧୁଇବାର୍ ଅଛେ, ଧୁଇକରି ବାଟବାର୍ ଅଛେ। ତ ଜଲ୍ଦି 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 କାମ୍ କରବାର୍ ଜରୁରୀ ଅଛେ ବୋଲିକରି ତାପରେ କିନା ଜଲ୍ଦି ଜଲ୍ଦି କାମ୍ ସାରି ଦେନି ଆରୁ MA Uma ଦେନି। ଗୁଡ଼ି ଥିସି କିନି, ହେଥିର୍ ଲାଗି ନାଇଁ ହେଲେ କଚର୍ କଚର୍ ଚାବବ ନାଇଁ। ଆର୍ କାହାର୍ ଦାଁତ୍ ଏତେ ଷ୍ଟ୍ରଙ୍ଗ ଅଛେ କହ? आपके कोलगेट में ମାନେ नमक है ଯେ ଆମର୍ ଦାଁତ୍ ହେତ୍କି ବଜର୍ ଥିବା? ହେଥିର୍ ଲାଗି କିନି ତାପରେ ମୁଇଁ ଭାବଲି ଯେ ନାଇଁ, ଗୁଡ଼ି ଗୁଡ଼ାକେ MA ଦେବାର୍ କଥା, ତାପରେ ଯାଇକରି ବାଟବାର୍ କଥା। ତ ଇନ ମୁଇଁ MA Uma ଦେଇକରି ଆନ୍ଲି, ଆନିକରି ଇଟାକେ ଘୁର୍ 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 କରି ବାଟିଦେନି। ଆର୍ ଇନ କିନି ମୁଇଁ ନଡ଼ିଆ କାଲିର୍ ଦୁଇ ପିସ୍ ବାଗି ଦେଇଛନ୍। ତ ସେ ନଡ଼ିଆକେ କିନି ମୁଇଁ କାଣା କରମି, ରେତି ଦେମି ସେନ କିନି, ମାନେ ଗ୍ରାଇଣ୍ଡର୍ ହି କରିଦେମି ବୋଲ ତ। ଆର୍ ସେନ କିନି ନଡ଼ିଆ କୁରା ଟିକେ ବାଗି ଦେମି, ଆର୍ ସେ ଯେନ୍ ନଡ଼ିଆର ପାଉଡର୍ ନାଇଁ ଅଛେ କେଁ ଆମର୍ ଥି, ହେଇଟା ବୋଲଛେଁ। ଆର୍ ଦେଇକରି କିନି ଇନ ମୁଇଁ ଗୁଡ଼୍ ଦେଇକରି ତରଲେଇ କରି ଏଟାକେ ମୁଇଁ ମିକ୍ସ କରିଦେମି। ହେଁ, ତ ଦେଖିପାରୁଥିବ, ଇନ ମୁଇଁ ଗୁଡ଼୍ ଦେଇକରି ତରଲେଇ ଦେଇ ସାରିଥିନି ନା, ଦୁଇ ଭେଲା ବାଗି ଗୁଡ଼୍ ଦେଇଥିନି। ତାପରେ ଇନ ଗୁଡ଼୍ ଯେନ୍ତା ତରଲି ଗଲା କିନି, ଇନ ଥୋଡ଼ି ଆମେ ପାକ୍ ବନାମୁ, ଆମେ ତ ନଡ଼ିଆ କୁରାର ଏଇଟା ବନାମୁ। ତ ତାପରେ କିନି ଏଇଟା ଦେଇକରି ଭାଜି ଦେଲି। ଭାଜି ସାରଲା ପରେ କିନି ଚକେଲ୍ ପିଠା ଉପରେ ପକେଇ କରି ଖାଏମା, ଟେଷ୍ଟି ଲାଗ୍ସି କିନି କହ। ଭିତରେ ଦେଲେ ବି ଭଲ୍ ଲାଗ୍ସି, ଉପରେ ଦେଲେ ବି ଭଲ୍ ଲାଗ୍ସି ଭାଇ, ଭଲ୍ ଲାଗ୍ସି ଖାଏବାର୍ ଲାଗି ହେଲା। ତ ଜଲ୍ଦି ଜଲ୍ଦି କରିକିନି ମୁଇଁ ତାପରେ ବନେଇଦେଲି, ଏନ୍ତା ମିକ୍ସ କରିଦେଲି। ମିକ୍ସ କରି ସାରଲା ପରେ ଚକେଲ୍ ତବାକେ ପୁଛି ପୁଛା ଦେଲି ଜଲ୍ଦି ଜଲ୍ଦି କରି। ଆରୁ ଇଆଡ଼େ କିନି ମତେ ଲାଗୁଛେ ଖାଲି ଖାଏମି, ଖାଏମି। ଖାଇ ଖାଇ କରି ତ ଏତେ ଭୁସ୍କି ହେନି ଆର୍ କେତେ ଖାଏମି ଯେ କେଜାନି କଥା ଏ। ତ ମତେ ମୋର୍ ବହେନ୍ ମାନେ କିନି, ମତେ ମୋର୍ ଭାଇ ମାନେ ବି କମେଣ୍ଟ କରିଥିଲେ, "ଦିଦି, ତମର୍ ଇ ଡ୍ରେସ୍ ବି ଭଲ୍ ଦିଶୁଛେ, ଶାଢ଼ୀରେ ବି ଭଲ୍ ଦିଶୁଛ।" ଆର୍ କିଛି ଲୋକ୍ କମେଣ୍ଟ କରିଥିଲେ ଯେ ଦିଦି, ଇ ଦୁଇଟା ଛାଡ଼ି କରିକିନି କେବେ ନେଇକା ସେ ପଟିଆଲା ଡ୍ରେସ୍ଟେ ବି ସିଲାବ ବଲିକରି। ତ ମୁଇଁ ଭାବୁଛେଁ ଯେନ୍ ହଲଦିଆ କଲର୍, ଯେନ୍ ଅରେଞ୍ଜ କଲର୍ ତି ଯେନ୍ ଶାଢ଼ୀଟେ ଦେଖିଥିନି, ଯେନ୍ଟା କି ଟିକେ ହଲଦିଆ ଟାଇପ୍‌ର ବି ଦିଶସି, ହେଇ ଶାଢ଼ୀକେ ଯଦି ମୁଇଁ ପଟିଆଲା ଡ୍ରେସ୍ ସିଲାମି ବେଲେ କେନ୍ତା ଲାଗ୍ବା କହେବେ ତ ଘାଏ। ତାପରେ ଯେନ୍ତା ଚକେଲ୍ ଗୁଟେ ହେଲା, ମୋର୍ ଦୁଇଟା ଗାଧି କରି ରେଡି ହେଇଛନ୍ ନା, ଆର୍ ଚାହା ପିଇଦେବେ କେ ପଲେଇ ଯିବେ ଗଦବଦ୍ ଗଦବଦ୍ ସିଧା ସ୍କୁଲ। ପାଠ୍ ପଢୁତ ନାଇଁ ପଢୁଥିବ, ଅଣ୍ଡା ଖାଇଲେ ତ ହେଲାନି। ସରକାରର ଧ୍ୟାନ ତ ଖାଲି ଅଣ୍ଡା ଉପରେ ଯାଉଛେ, ଆରୁ ସବୁ ଛୁଆମାନଙ୍କର ମୁଡ଼ରେ ଖାଲି ଅଣ୍ଡା ଗୁଟେ ଗୁଟେ ଭରୁଛେ, ଆର୍ ସେ ଏକ୍ଜାମରେ ବି ଆସୁଛେ ଅଣ୍ଡା ଗୁଟେ ଗୁଟେ। କାହାର ଆର୍ ପାଠ୍ ହଉଛେ ତାଲି? ହେଥିର୍ ଲାଗି ତ ନିଜର୍ ନିଜର୍ ଛୁଆମାନକେ ପଢଉଛନ୍ ପ୍ରାଇଭେଟ୍ ସ୍କୁଲରେ ଚାକରିଆ ଲୋକମାନେ, ନେତା ଲୋକମାନେ, ଆର୍ ଆମର୍ ବାଗି ଛୁଆମାନେ ପଢୁଛନ୍ ପ୍ରାଇଭେଟ୍ ସ୍କୁଲରେ, ଯେନ କି ଖାଲି ଅଣ୍ଡା ମିଲସି, ଅଣ୍ଡା ଖାଇବାର୍ ଲାଗି ବି ଅଣ୍ଡା ମିଲୁଛେ, ଏକ୍ଜାମରେ ବି ଅଣ୍ଡା ମିଲୁଛେ, ପାଠରେ ବି ଅଣ୍ଡା। ସତ୍ କଥା କି ନି କହ? ମୁଇଁ ମଜାକ୍ କରୁଛେଁ କେଁ? ତ ହସି ପକାହ ଟିକେ ଯଦି ମଜାକ୍ ଲାଗଲା ବେଲେ। ତାପରେ କିନି ଇନ ମୁଇଁ ଏନ୍ତା ଚକେଲ୍ ଟିକେ ଟିକେ ବନେଇ ପକେଇଥିଲି। ଟେଷ୍ଟି ଟେଷ୍ଟି ଦିଶୁଛେ, ଦେଖ କେନ୍ତା ଦିଶୁଛେ ଦେଖ ନେ। ଥିପି ପଡ଼ବ ରେ ମା। ହଁ, ତାପରେ କିନି ଚକେଲ୍ ପିଠା ଯେନ୍ତା ସରିଛେ, ମୁଇଁ ତ ପୁରା ଖାଇଯିମି ବୋଲିକରି ଇନ ବନେଇ କରି ରେଡି, ଆର୍ ଚାଲ ଫେର୍ ଖାଇ ପକାମା ଜଲ୍ଦି ଜଲ୍ଦି ସେ। ତ ଇନ ଦେଖୁଛ କେତେ ଉସତ୍ ବେରିଟା ରେ, ଉସତ୍ ବେରିଟା। ଏଜ୍ ପରେ ଉସତ୍ ଉସତ୍ ସିନ୍ଦୁର ଲଗାବାର ପାସରି ଯାଇଛେଁ। ଖାଏବାର୍ ଚିନ୍ତା ଥି ତ ମରିଗଲ। ଆରୁ ତାପରେ ବଚଲାଟାକେ ବାଟି ବୁଟା କରି ଫ୍ରିଜରେ ରଖିଦେନି, କାଲକେ କାଣା ଗୁଟେ ବନେଇ କରି ଖାଏମା ବୋଲି। ତାପରେ ଫେର୍ ଭାତ୍ ଟିକେ ବସେଇ ଦଉଛେଁ। ଆର୍ ଇନ ମୁଇଁ କାଣା ବସାବାର୍ ଲାଗି ଇଟା ଇ କରିଛେଁ, ଅଣ୍ଡା ସିଝାମି କାଁ ସେ? ଡେଲି ଡେଲି ଆମର୍ ଘରେ ଚିକେନ୍ ଟିକେ ଅଣ୍ଡା ଟିକେ ନାଇଁ ହେଲେ ହଉଛେ ବୋଲଛ? ଆମର୍ ଘରେ ଜିର୍ସି ବୋଲଛ କାଁ? ସକ୍ ଉପରେ ଭାତ୍ ନାଇଁ ଉତରେ ହୋ, ପେଟେ ଜିରେ ନାଇଁ, ସକେ ଅଲଜି ଅଲଜି ଯାଉଥିସି। ହେଥିର୍ ଲାଗି କିନି ଆମେ ଡେଲି ଡେଲି ଟିକେ ଅଣ୍ଡା ଟିକେ ଇଟା ଟିକେ ବନଉଥିସୁଁ। କାଲି ଦେବ୍ ଆନିଥିଲେ ଅଣ୍ଡା, ତ ହେଟା ବଚିଥିଲା ଚାରିଟା, ତ ମୁଇଁ ଭାବଲି ଚଲୋ ଆଜ୍ ସିଝେଇ କରି ଝୋଲ୍ କରିଦେସି ନି କେଁ। ତ ଇନ ଅଣ୍ଡା ଦେଇଦେଲି, ଜରିକେ ରଖିଦେଇଥିସି, କେବେ କେବେ ଶାଗ୍ ତୁନ୍ ବିକବାର୍ ବେଲେ କାମରେ ଆସ୍ବା। ଆରୁ ଡେଲି କିନି ଯାହାର୍, ମୁଇଁ ବାକି କଥା ତ ନାଇଁ କହିପାରେ, ଲେକିନ୍ ମୋର୍ କଥା କହୁଛେଁ, ହର୍ ରୋଜ୍ କିନି ଡେଲି ଡେଲି ମୋର୍ 50ରୁ 100 ଟଙ୍କା ସକାଲ୍ ଟାଇମ୍‌ରେ ଖର୍ଚ୍ଚା ହେସି। ଆର୍ ଯେନ୍ ଖର୍ଚ୍ଚାଟା କିନି ମୋର୍ ଶାଗ୍ ତୁନ୍ ବିକଲାରୁ ବାହାରି ଯାଏସି, ଆର୍ ଯଦି ନାଇଁ ବାହାରିଲେ କାଣା ହେଲା, ମୁଇଁ ଚୁରେଇ ପକାମି ଦେବ୍‌ର ପକେଟ୍‌ରୁ, ହେତି କାଣା ଅଛି ନି। ତାପରେ ଇନ କପଡ଼ା ଲତା ମାନକେ ସବୁ ଜାଖି କରି, କାଚି କରି ଅଖଲେ ପକଉଛେଁ। ଇଟା ଗୁଟେ ଗୁଟେ କରି ସବୁ ଜିନିଷ୍ କେ ଅଖଲେ ଉଖଲା କରି ଫେର୍ ସୁଖାମି, ଆରୁ କାଁ କର୍ମା କହ। ତ ହେଇଟା କଥା ଏ, ଦେଖି ପାରୁଥିବେ ମୁଇଁ ସବୁକେ ଅଖଲଉଛେଁ। ଡେଲି ଡେଲିର କବାଡ଼ ନାଇଁ ସରୁଛେ। ମା କହୁଥିଲେ ଯେ କିନି ଯିମା, ସିନାପାଲି ଘାଏ ଯିମା ବୋଲିକରି। ତ ସିନାପାଲି ଘାଏ ଯିବାର୍ ଲାଗି କିନି ମୋର୍ ପାଖେ ଟାଇମ୍ ହିଁ ନାଇଁ ହଉଛେ, ତ ମୁଇଁ କାଁ କରମି? ଇ ସବୁ କାମ୍ ସାରଲା ପରେ ଯାଇକରି ଟାଇମ୍ ଟିକେ ବାହାରିତା ବେଲେ ସିନା ନା କାହିଁ ଗୁଟେ ଯାଇପାରତ। ତାପରେ କିନି ବାପା ଆର୍ ମା ପଲେଇ ଗଲେ। ମାର ଏକାଉଣ୍ଟ କିନି ଲକ୍ ହେଇଛେ, କେନ୍ତା ହେଇଛେ କାଣା ଯେ ମୁଇଁ ବି ନାଇଁ ଜାନେ। ତ ହେନ୍ତା ପଏସା ପତର୍ ଜମା ନାଇଁ କରବା। ସେ ଘର୍ ବନାଲା ବେଲେ ଘାଏ ପଡ଼ିଥିଲା ପଏସା, ତ ସେତେବେଲୁ କିନି ଆର୍ ଇମାନେ ଉଠାବାର୍ ନାଇଁ କି ଜମା ବି ନାଇଁ କରବା ନା, ଖାଲି ଏକାଉଣ୍ଟ ଗୁଟେ ପଏସା ପଡ଼ବା ଘରଟା ବୋଲିକରି ରେଖାଇ କରିଥିଲେ। ତାପରେ ଇନ ବେଡସିଟ୍ ଇ କନି ଆଉ ଶୁଖେଇ ଦେନି। ଆର୍ ହେ ଯେନ୍ ବେଡସିଟ୍ଟା କିନି ଟୋଟାଲି ହିଁ ରଙ୍ଗ ନାଇଁ ଗଲା, ମାନେ ଯେନ୍ ଇଲାଷ୍ଟିକ୍ର ବେଡସିଟ୍ ବି ରଙ୍ଗ ନାଇଁ ଗଲା, ହେ ଯେନ୍ କଟନ୍ର ବେଡସିଟ୍ ବି ରଙ୍ଗ ନାଇଁ ଗଲା। କସ୍ପେନ୍ ଟିକେ ଟିକେ ଯାଇଥିଲା ବଲ ତ ହେନ୍ତା ନାଇଁ ସେ, ଲେକିନ୍ ଫେର୍ ବି ରଙ୍ଗ ନାଇଁ ଯାଇ, ଏତ୍କି ରଙ୍ଗ ତ ବିଲକୁଲ ହିଁ ନାଇଁ ଯାଇ ଯେ ତମକେ ଲାଗ୍ବା ଯେ ଇଟା ରଙ୍ଗ ଯାଉଛେ ବୋଲି। କସ୍ପେନ୍ ତ ଟିକେ ସବୁ କପଡ଼ା ଲତାର ଯାଏସି ଏକା। ତ ତାପରେ କିନି ଇନ ଭାତ୍ ବି ମୁଇଁ ଗାଲି ଦେଇଥିଲି, ଝୋଲ୍ ଟିକେ କରିଦେସି, ଜଲ୍ଦି କରି ଖାଇଦେମା ଝଟପଟ ସେ। ଆରୁ ଦେଖ ଭାଇ, ମୋର୍ ମାନେ ସୁନ୍ଦରୀ ସୁନ୍ଦରୀ ଦାଁତ୍ ଅଛେ, ଯାହାର୍ ବି ନଜର୍ ପଡୁଛେ ବେଲେ ସେ ଦାଁତ୍ ଉପରେ ମୁଇଁ ଗୁଟେ କଥାଟେ କହି ଦଉଛେଁ ଯେ ମୋର୍ ଉପରେ କିନି ନଜର୍ ନାଇଁ ପକାହ, ହେଲା। ତ ଯାହାକେ ବି କିନି ଲାଗ୍ସି ଯେ ମୁଇଁ, ମାନେ ମୁଇଁ କାହାକେ ଟଣ୍ଟ କେବେ ନାଇଁ ମାରେ, ତ କିଏ ମୋର୍ନୁ ଭଲ୍ ଦିଶୁ, ଖରାପ୍ ଦିଶୁ, ମୁଇଁ କେବେ କାହାକେ କିଛି ନାଇଁ କହେ। ଲେକିନ୍ କିଛିଟା ଲୋକ୍ ଅଛନ୍ ଯେ କିନି ମତେ ଆସିକରି କମେଣ୍ଟରେ ବହୁତ ହି ଲେଖ୍ସନ୍। ଆରୁ ମୁଇଁ କାହାର୍ ତ ଖାଏବାର୍ ନାଇଁ କି କାହାର୍ ମୁଡ଼୍ ମାରିକରି ଖାଏବାର୍ ନାଇଁ। ଯଦି ମୁଇଁ ଯଦି ଖାଉଛେଁ ବେଲେ ମୁଇଁ ମୋର୍ କମେଇ ଖାଉଛେଁ, ମୋର୍ ମୁନୁଷ୍ର ଘରେ ରହୁଛେଁ, ତ ତମମାନଙ୍କର୍ କାଣା ଯାଉଛେ କହ? ତ ମୋର୍, ମାନେ ଏନ୍ତା ବି ନାଇଁ କହ ଯେ ମୋର୍ ସେ ପୁର୍ନା ସେ ଝିଲିଟା ମୋର୍ ଭିତରୁ ବାହାରି ଆସ୍ବା ଆର୍ ତମର୍ ଫେର୍ ରୁଧି ରଟାବା, ହେଲା। ତ ଇନ ତାପରେ ମୁଇଁ ଅଣ୍ଡାକେ ଭାଜି ଦେଇଥିନି, ତେଲ୍ ଟିକେ ଦେଇକରି, ପୁରା କଡ଼କଡ଼ା ତେଲ୍, କଡ଼କଡ଼ା ତେଲ୍ ବେଲେ ମୋର୍ ଯେତେ ଭାଜି ହେବାର୍ କଥା ସେତେ ଭାଜି ଦେଇଛେଁ। ତାପରେ ଇନ ମସଲା ଟିକେ କଷିଦେନି, ପିଆଜ୍ ନାଇଁ ଦି, ପିଆଜ୍ ଦେଲେ କିନି ଏନ୍ତା ଝୋଲ୍ ଜିନିଷ୍ ମତେ ଭଲ୍ ନାଇଁ ଲାଗେ, ତ ମତେ ଟିକେ ଭଲ୍ ନାଇଁ ଲାଗେ, ହେଥିର୍ ଲାଗି ନାଇଁ ଦି। ଭଜା ଭୁଜି ଜିନିଷ୍ରେ ଠିକ୍ ଅଛେ, ଟିକେ ଯଦି ସତଲା ସୁତଲି କରୁଛ ବେଲେ, ଆରୁ ନାଇଁ ହେଲେ ନାଇଁ। ତାପରେ ଇଟା ସେଦିନ ଯେନ୍ ସୀତାଫଲ୍ ତୁଲିଥିଲି, ଆମର୍ ଗଛଟା, ଆମେ କହେସୁଁ ରେକଟା। ଆପଣମାନେ କାଣା କହେସନ୍ ଯେ, ସୀତାଫଲ୍ କି ବରହଲ୍ ଯେ ବୁଆ ହେଇଟା, ହେଁ। ତ ଇନ ତାପରେ ଖାଇଦେନି, ଆରୁ ନିଜର୍ ଗଛଟା କିନି ବଡ଼ା ହି ଟେଷ୍ଟ ଲାଗ୍ସି ନି କେଁ? ନିଜେ ଜଗେଇଛେଁ ଭେଇ, ନିଜେ ଯତ୍ନେଇଛେଁ, ତ କାଏଁ ନାଇଁ ଖାଇତୁ ନା? ତ ଇନ ତାପରେ କଞ୍ଚା ମିର୍ଚା ଟିକେ ଦେଇଥିଲି, ଆରୁ ଏନ୍ତା ଦେଲେ କିନି ଭଲ୍ ବାସ୍ନା ଟିକେ ଭଲ୍ ଆଏସି। ଯେନ୍ତା ଧନିଆ ପତର୍ ଯେନ୍ତା ନାଇଁ କେଁ, ସବୁ ତେଲ୍ ମସଲା ଲାଗ୍ଲା ପରେ ଧନିଆ ପତର୍ ଲାଷ୍ଟରେ ଟିକେ ଦେଇକରି, ଧନିଆ ପତର୍ ଲାଗି ହି ଟେଷ୍ଟ ଆସୁଛେ ବୋଲିକରି ଯେନ୍ ନାଇଁ ଭାବସୁଁ କେଁ, ହେଇ ପ୍ରକାର ଆମେ କଞ୍ଚା ମିର୍ଚା ଟିକେ ଦେଇକରି ବି ହେଇ ଟେଷ୍ଟକେ ଅନୁଭବ କରି ପକାସୁଁ। ସୋ ଫ୍ରେଣ୍ଡସ୍, ଆମେ ଇନ ଭାତ୍ ଖାଉଛୁଁ। ଆରୁ ମୁଇଁ କିନି ଗୁଟେ ପୋଷ୍ଟ କରିଥିନି, ଖାଲି ଫଟୋ ଗୁଟେ। ହଲ୍ଦି କରୁଛେ। ଯେ ମୋର୍ ସମ୍ବଲପୁରୀ ଡ୍ରେସ୍ର ନିକେ ମୁଇଁ ଫଟୋ ଗୁଟେ ପୋଷ୍ଟ କରିଥିନି। ତ ଗୁଟେ କାଣା କମେଣ୍ଟ କରିଛେ, ରହ ମୁଇଁ ଆପଣମାନଙ୍କୁ ଦେଖଉଛେଁ। ରୋହିତ ରୋହିତ ବୋଲିକରି ଗୁଟେ ଆଇଡି, ଯେନୁକି ମତେ ମେସେଜ୍ ଆସିଥିଲା, ତୁଇ ବେଶୀ ପିଚକି ଯାଉଛୁ ଆର୍ ବେଶୀ ଦେଖେଇ ହଉଛୁ। ସେନ ମୁଇଁ କେନ୍ତା ଦିଶୁଛେଁ, ମୁଇଁ ଭଲ୍ ଦିଶୁଛେଁ କି ସୁନ୍ଦରୀ ଦିଶୁଛେଁ, ମୁଇଁ କିଛି ନାଇଁ। ବସ୍ ନର୍ମାଲି ମୋର୍ ଫେସବୁକ୍ ଆଇଡିକେ ସମସ୍ତେ ଫଲୋ କରବେ, ସପୋର୍ଟ କରବେ ବୋଲିକରି ଏନ୍ତା ଟିକେ ଲେଖିକରି ମୋର୍ ଲିଙ୍କଟା, ମାନେ ଯେନ୍ ଫେସବୁକ୍ ଆଇଡିର ଯେନ୍ ମୋର୍ ଲିଙ୍କଟା ଦେଇଥିଲି, ଆର୍ ମୁଇଁ ମୋର୍ ଫଟୋ ପୋଷ୍ଟ କରିଥିନି। ମାନେ ଲୋକକେ ଏତେ ବତରେ ଜଲେସି ହେସି ଯେ, ଏତେ ବତରେ ଜଲେସି ହେସି ଯେ, ମାନେ ଲୋକର୍ ଫଟୋ ଦେଖିକରି ବି ଲୋକ୍ ଜଲସନ୍। ତାର୍ ଭାଇ ଦେଖ, ତୁଇ ଯିଏ ବି ହେଇତା, ତୋର୍ ଜିରେ କାଁ ହେଲା ଯେ ଜୁଏ ଲାଗୁଛେ, ମୁଇଁ ସେ ଜିନିଷଟା ନାଇଁ କହିପାରେ। ଲେକିନ୍ ଯଦି ତୋର୍ ଆଁଖ୍ ଫୁଟୁଛେ, ଯଦି କାହାକେ ଦେଖିକରି ତୋର୍ ଜୀବନ୍ ନାଇଁ ସହୁଛେ, ତ ତୁଇ କିନି ଗୁଟେ କାମ୍ କରବୁ, ନାଇଁ ପଛେ ଦେଖବୁ। ଯଦି ମୁଇଁ ସେନ, ମୁଇଁ ଇନ ସୁନ୍ଦରୀ ଦିଶୁଛେଁ କି ନାଇଁ, ମତେ କମେଣ୍ଟ କର। ମୋର୍ ଡ୍ରେସ୍ କେନ୍ତା ଲାଗୁଛେ, ମୁଇଁ କେନ୍ତା ଲାଗୁଛେଁ, ମୋର୍ କାଣା କେନ୍ତା ଲାଗୁଛେ, ମୋର୍ କିଛି କେନ୍ତା ଲାଗୁଛେ, ମୁଇଁ ଯଦି କହିଥିତି ବେଲେ କିନି, ସେଟାର୍ ଗୁଟେ ମତଲବ୍ ବନୁଛେ ଯେ ତୁଇ ମତେ କହେବୁ ଯାହା ହେଲେ ବି। ତ ମୁଇଁ ସେନ ବସ୍ ଫଟୋ ଦେଇଛେଁ, ଯେନ୍ଟା କି ଲୋକ୍ ନର୍ମାଲି ପୋଷ୍ଟ କରସନ୍, ଆର୍ ନର୍ମାଲି ଫଟୋ ଅଛି ସେନ, ନା ତାମ୍ ଝାମ୍ ନା ଚଲକ୍ ମଲକ୍ ଟାଇପ୍ର କିଛି ବି ନାଇଁ ନା। ତ ତୋର୍ ଜିରେ କାଁ ହେଲା ଯେ ଜୁଏ ଲାଗୁଛେ, ଆର୍ ତୋର୍ ଜୀବନ୍ କାଁ ହେଲା ଯେ ନାଇଁ ସହୁଛେ, ତୁଇ ଜାନବୁ। ତ ତୋର୍ ବାଗି ଲୋକ୍ କିନି ଦୁନିଆରେ ଅଛନ୍ ବୋଲିକରି ଟୁକେଲ୍ ମାନେ ଇନସିକ୍ୟୋର ଫିଲ୍ କରସନ୍। ଏଟା ନର୍ମାଲି ଗୁଟେ ଡ୍ରେସ୍ର ଫଟୋ, ଯେନ୍ଟା କି ମୋର୍ ଡ୍ରେସ୍ ଆର୍ ଶାଢ଼ୀର ଫଟୋ ଦେଇଛେଁ। ଇନଡାଇରେକ୍ଟଲି ଶାଢ଼ୀ ଭଲ୍ ଦିଶୁଛେ କି ଡ୍ରେସ୍ ଭଲ୍ ଦିଶୁଛେ ବୋଲିକରି ସେ ଉପରେ ହିଁ ମୁଇଁ ପୋଷ୍ଟ କରିଥିଲି। ତ ଯେନ୍ତା ମୁଇଁ ଲେଖବାର୍ ବି ନାଇଁ, କିଛି ବି ନାଇଁ ଲେଖିଥିଲି। ତ ତତେ ଯଦି କିନି ଏତେ ଚିଏଁ ଯାଉଛେ, ତ ତୋର୍ ଆଏଁଖ୍ ଯଦି ଫୁଟି ଯାଉଛେ, ତୁଇ କାଠର୍ ଚଷମା ଗୁଟେ ଲଗେଇ କରି ପଛେ ବୁଲ୍, ଆର୍ ତୋର୍ ଆଏଁଖ୍ ଯଦି କିରା ହଉଛେ ବେଲେ ତୁଇ ଝାରି ହ, ଲେକିନ୍ କିନି ଆସିକରି କାହାକେ କିଛି ଖରାପ୍ ନାଇଁ ଲେଖ୍, ହେଲା। ମତେ କିନି ଏନ୍ତା ଲୋକ୍ ମାନକର୍ ଥି ଏନ୍ତା ଚିଢ଼ ହେସି ଯେ କିନି, ଯଦି ମୁଇଁ କାଏଁ ପୋଷ୍ଟ ଗୁଟେରେ, ଭଲ୍ ପୋଷ୍ଟ ଗୁଟେରେ ଥିତିନି, ଇମନକେ କିନି ଆନିକରି ଥାନା ଭିତରେ ଭରି କରି ନେଇକେ ମାନେ କପଡ଼ା ଖୁଲି କରି ପିଟତି, କସମ୍ ସେ ନାଇଁ ଠକବାର୍, ମତେ ହେନ୍ତା ଲାଗ୍ସି। ତ ସେ ତାର୍ ଅସୁବିଧା କାଣା ହଉଛେ, ଅସୁବିଧା ତାହାକେ କାଣା ହଉଛେ କହ? ମୁଇଁ ନର୍ମାଲି ମୋର୍ ଫଟୋ ପୋଷ୍ଟ କନି, ତାକେ ଏନ୍ତା ବତରେ ଜଲୁଛେ ଯେ ସେ ଆସିକରି କହି ଦଉଛେ। ସେ ଯଦି ଆମକେ ଯଦି ନଜରରେ ଦେଖୁଛେ, ତାର୍ ପରାପାଟକର୍ ଲୋକକେ କେନ୍ତା ନଜରରେ ଦେଖୁଥିବା? ଆର୍ ଯେନ୍ ମାନେ ଟିକେ ଅଲଗ୍ ଟାଇପ୍ର ଡ୍ରେସ୍ ପିନ୍ଧୁ, ସେମାନକେ କାଣା କହେବା? ହେ କି ନି କହ? ଆମେ ତ ନର୍ମାଲି ଡ୍ରେସ୍ ଆଏଜକାଲ୍ ସଭେ ହିଁ ପିନ୍ଧୁଛନ୍, କେନ୍ ନାଇଁ ପିନ୍ଧବାର୍? ମାନେ ହର୍ 100 ଭିତରୁ 90 ଘର୍ ଭିତରେ ସବୁ ଟୁକେଲ୍ ଲୋକ୍ ଡ୍ରେସ୍ ପିନ୍ଧୁଛନ୍। ମାନେ ଭୁଆସନ୍ ମାନେ ପିନ୍ଧୁଛନ୍। ଆର୍ 100ରୁ 100 ଘରେ କିନି ସବୁ ଟୁକେଲ୍ ଲୋକ୍ ଡ୍ରେସ୍ ପିନ୍ଧୁଛନ୍, କି ଶାଢ଼ୀ ନାଇଁ ପିନ୍ଧେ। ତ ଗୁଟେ କାମ୍ କରବୁ, ତୁଇ ଯଦି ଛୋଟ୍ଟେ ଅଛୁ ବେଲେ ତୁଇ ଉଚ୍କି ହେଇ ମରିଯା, ଆର୍ ତୁଇ ଯଦି ବଡ଼ଟେ ଅଛୁ, ତୋର୍ ଘରର୍ ମା, ବହେନ୍, ଝି, ବହତ୍ ଯେତେ ବି ଅଛନ୍, ସବକେ ଟିକେ ଭଲ୍ ନଜରରେ ଦେଖବୁ। ହେଲା। ବେଶୀ କିଛି ନାଇଁ କହେ ତତେ, ତ ମୁଇଁ ଖାଏସି, ମୁଡ୍ ଅଫ୍ ନାଇଁ କର୍। ନାହେଲେ ଫେର୍ ମୁଇଁ ଯଦି ଆଗର୍ ଝିଲି ହେମି, ଏନ୍ତା କଡ଼ା ଭାଷାରେ ହୁରମି, ମାନେ ତୋର୍ ଇ ଯେନ୍ ସକଲ୍ଟା ନେଇକେ ପୁରା ବିଗିଡ଼େଇ ହିଁ ଦେମି। ତ ଏବେ ମୋର୍ ଛୁଆମାନଙ୍କର୍ ଲାଗି ଟିକେ କିନି ମୁଇଁ ଶାନ୍ତି ହେଇଛେଁ। ମତେ ସେ ଝିଲିକେ ଆର୍ ବାହାର୍ ନାଇଁ କର୍ ମୋର୍ ଭିତରୁ, ପ୍ଲିଜ୍। ଦେଖା, ପିଉସା ଆର୍ ପ୍ରିନ୍ସ କଲେ ଖୁବ୍ ମାର୍ ଲାଗଛନ୍। ତୁଇ ବି ମାର୍ ଲାଗଛୁ ବୋଲେ? ନାଇଁ। ହେନ୍ତା ତ ମୁଇଁ ଶୁଣଲି। କେତେବେଲେ? ଇଛନ୍। ହୁଏ, ମାର୍ ଲାଗ୍ସି। ନିକା ଆସିଥିନି ଭିଡ଼ିଓ ଅପଲୋଡ଼ କରବାର୍ ଲାଗି। ତ ଆମର୍ ଘର୍ ସାମନାରେ କିନି ଜଷ୍ଟ ରାଏକଟା ଗଛ୍ ଗୁଟେ ଅଛି। ତ ଏନ୍ତା ତ ସବୁ ତୁଲି ତୁଲା ନେଇ ସାରଲେ ନା, କେତେଟା ତ ମୋର୍ ଶଶୁର ଘରେ ବି ତୁଲିଛନ୍। ତ ଆଜ୍ ଯୋ ଆମେ ଟାମଡ଼ିମା, ସେନ କେତେଟା ମିଲୁଛି ଯେ ଦେଖମା। ଏ ଦେଖ, ସେ ରାଏକଟା ଗଛ୍। ଆରୁ ଏଥି ଫଲି ଥିଲା ପୁରା ଯାହାକେ ଯେତେ। ଘାସ ଦେଖ କେତେ ଅଛେ। ତ ଲୋକ୍ ମାନେ ଇନି ପୁରା ତୁଲି ତୁଲା ନେଇକରି ସବୁ ଖେନି ମାନେ ଭାଙ୍ଗି ଭୁଙ୍ଗା ଦେଇଛନ୍। ଆର୍ ମୁଇଁ ଇଛନ୍ ସବୁ ସରଲା ଉତାରା କରଲା ଝୋଲ୍ ଦେଖି ଆସିଛେଁ। ହେଟା ଗୁଟେ ଅଛି ବାକି କଚା ଦିଶଛି। ଆରୁ ଇନ ଗୁଟେ ଅଛି ଯେ ସେଟା ବି କଚା ଦିଶଛି, ମାନେ ଆଁଖ୍ ନାଇଁ ଉଘରାବାର୍। ଆର୍ ମୋର୍ ଆଁଖି ତ ଦିଶବାର୍ ନାଇଁ ହେ, ଏଇଟା ଗୁଟେ ଦୁରିଆ ଥି ଅଛି, ହେଟା ବି ଆଁଖି ନାଇଁ ଉଘରାବାର୍। ସଲେ ଆଁଖ୍ ଉଘରେ ଥିଲା, ଛାଡ଼ି ଦେଇଥିତେ କେନେ। ନି ଉଘରାବାର୍ ବୋଲି ତ ଛଡ଼ା ହେଇଛି। ଇ ଗଛୁ ତ ମିଲଲା ମତେ ବସ୍ ନିରାଶା, ଆଶାର କିରଣ ନେଇକରି ଆସିତିନି। ଗୁଠେ ନାଇଁ ମିଲଲା, ଗୁଠେ, ଗୁଠେ ନାଇଁ ମିଲି, ଗୁଠେ ନାଇଁ ମିଲି। ହେତ୍କି ଥାଇକରି ନା ଗଛ ପୁରା ଲଦି ହେଇକରି ଆସିଥିଲା ଜିନିଷ। ଆମର୍ ଗଛେ ବି କରି କେନ୍ତା ହେଇକରି ଆସିଥିଲା, ଲେକିନ୍ ବର୍ଷା ଆମେ କୁଟି ଦେଇ ପାରୁଁ, କାରଣ ଘର୍ ବନେଇ ପାରୁଁ କିନି। ଆଶା ବି ନି ବାନ୍ଧବାର୍ କଥା, କାଣା କେ ଆଶା ବାନ୍ଧବ, ହୁଏ ବି ନାଇଁ।